ନମସ୍କାର, ଜୁହାର। ଆଜି ଠାରୁ ମୋର ବ୍ଲଗ ଷ୍ଟାର୍ଟ କରୁଛେଁ। କରବେ, ସବସ୍କ୍ରାଇବ କରବେ ଆର୍ ବେଲ୍ ଆଇକନ୍ ଦବାଟା ନି ଭୁଲବେ। अच्छा। आइए देखते हैं। ଦେଖି ପାରବେ କି ଆମର ଅଶୋକ ଭାଇ, ମୋହନ ଭାଇ, ଆମର ପାର୍ଟନର ଅଛନ୍, ଡ୍ରାଇଭର ଆଜ୍ଞା। ठीक है। ନି ଦେଖା ଭାଇ ଗାଡ଼ିଆ। ଆମର ଅର୍ଜୁନ ପାର୍ଟନର ଅଛନ୍, ଜୟଦେବ, ତୁଫାନ, ଦେ ରେ ଇଆଡ଼େ। ର ରେ ତ ରେ। ତୁଫାନ। ଠିକ ଅଛେ। ସତ୍ୟବାନ। ଠିଆ ଗୋଟେ ପାର୍ଟନର। ଦୁଲା। ହଁ। ଦୁଲା। ମୁକେଶ ପାର୍ଟନର। ସବସ୍କ୍ରାଇବ କରବ। ଯେନ୍ କି ଅପକମିଂ ଶାଦି କରବେ। ବିଲକୁଲ। ଟିକେ ତାଙ୍କେ ଟିକେ ବହୁତ ଟିକେ ଦୁଆ ଦେବେ ଟିକେ। ନେକ୍ସଟ ବର୍ଷ, ନେକ୍ସଟ ବର୍ଷ। ये मुंह से सुपारी निकाल के बात कर रहे बाबा। ଯେନ୍ଟା କି ମୋର୍ ଛୋଟ ଭାଇ, ଇଣ୍ଟ୍ରୋଡ୍ୟୁସ୍ ତ ସବକର୍ ସରଲା, ଏଛେନ୍ ଯିମା ଆମେ ପିକନିକ୍ ପ୍ଲେସ୍। ସୋ ହେନ କାଁ କାଣା ହେବା, କାଁ କାଣା ନି ହେ, ହେଟା ସବୁ ହେନ ବୁଝାଯିବା। ସୋ ଫାଇନାଲି ଦୋସ୍ତ ମାନେ, ଆମେ ପହଞ୍ଚି ଗଲୁ ପିକନିକ୍ ପ୍ଲେସ୍ କେ, ଯେନ୍ଟା କି ତମେ ମାନେ ଦେଖି ପାରୁଥିବ, ଏଇଟା ଆମର ଗାଡ଼ି ଅଛେ, ଆଉ ଏଇଟା ଆମେ, ଆଉ ଦେଖି ପାରୁଥିବେ କି ସିଆଡ଼େ ମନ୍ଦିରଟେ ବି ଅଛେ, ଯେନ୍ଟା କି ମା ସମଲେଶ୍ୱରୀର ମନ୍ଦିର କହୁଛନ୍, ଆଉ ମନ୍ଦିରର ପଛଆଡ଼େ ପାହାଡ଼ ଅଛେ, ଆର୍ ପାହାଡ଼ର ତଲେ ଝରଣାଟେ ଅଛେ ବୋଲି କହୁଛନ୍। ତ ଦେଖି ପାରୁଥିବେ, ଆଜି ଇନ ଆକ୍ଚୁଆଲି ବହୁତ ଭିଡ଼ ଅଛେ, ଯେନ୍ଟା କି 10-15ଟା ଆଡ଼େ ପିକନିକ୍ ଗ୍ରୁପ୍ ହେଇଯିବେ ଆସିଛନ୍, ସ୍କୁଲ ଛୁଆମାନେ ବି ଆସିଛନ୍। ସୋ ଗାଡ଼ିରୁ ଯେନ୍ତା ଉତରିସୁଁ, କହେସନ୍ ଯେ ଭୋକ୍ ଲାଗୁଛେ, ଭୋକ୍ ଲାଗୁଛେ, ଭୋକ୍ ଲାଗୁଛେ। ଆକ୍ଚୁଆଲି ଆମର ଗାଡ଼ିରେ ବହୁତ ବଡ଼ ଲଢ଼ା ମାନେ ଥିସନ୍, ଯେନ୍ଟା କି 4 ବଜେରୁ ଆମେ ବାହାରିସୁଁ, 12 ବଜେରେ ପହଞ୍ଚିସୁଁ। ଆକ୍ଚୁଆଲି ସତ୍ କଥାଟା ଏଇଟା କି କାହାକେ ହେଲେ ଭୋକ୍ ନାଇଁ ଲାଗ୍ବା 4 ବଜେରୁ 12 ବଜେ ତକ୍, କହ ତ। ସୋ ପହେଲା ଆମେ ବ୍ରେକଫାଷ୍ଟ ବନଉଛୁଁ, ଏଇଟା ଚିକେନ୍ ଆଉ ଏଟାର ସାଙ୍ଗେ ହେବା ପୁରୀ। ସୋ ଯେନ୍ ପିଲା ବି ରାନ୍ଧା ବଢ଼ା କରୁଛନ୍, ସେମାନେ ଆଛନ୍ ରାନ୍ଧୁଛନ୍। ଆମେ ତ କିଛି ଜାନୁନି, ରାନ୍ଧି ଫାନ୍ଧି କିଛି ଜାନୁନି। ସୋ ଆମେ ଆଛନ୍ କାଣା କର୍ମା, ନାଚି ନାଚି ଦିନ କଟାମା ଆଉ କାଣା। ତ ନାଚି ନୁଚା ସାରିଲା ପରେ ଯେତେ ପିଲା ରାନ୍ଧାବଢ଼ା କରୁଛନ୍, ସେମାନେ ରାନ୍ଧାବଢ଼ା କରୁଛନ୍। ସୋ ଆମେ ଆଉ କାଣା କର୍ମା ହେନ, ସେଥିର୍ଲାଗି ଆମେ ଭାବ୍ନୁ ଯେ ଗାଧି ଯାଏସୁଁ ବୋଲିକରି। ସୋ ଏଇଟା ମୁଇଁ, ଜୟଦେବ ପାର୍ଟନର ଆର୍ ତୁଫାନ ପାର୍ଟନର କରି ଏଇଟା ଆମେ ଆଛନ୍ ଯାଉଛୁଁ। ଡେଞ୍ଜର ଜାଗା। ଆମେ ଯାଉଛୁଁ, ବହୁତ ଡେଞ୍ଜର ଜାଗାରେ ଯାଉଛୁଁ। ଆଉ ଏଛେନ୍ ୱାଟରଫଲ୍ ପାଖକେ ପହଞ୍ଚି ଗଲୁ ନା, ବନେ ଦୂର ଟିକେ ପହଞ୍ଚି ଗଲୁ ନା, ଟିକେ ମଞ୍ଜିଲ ଟିକେ ପାବାର୍ ଲାଗି ଟାଇମ୍ ଟିକେ ଲାଗ୍ବା ଆଛନ୍ ଟିକେ। ଏଇଟା ଆମର ଜୟଦେବ ପାର୍ଟନର ଯାଉଛନ୍, ଟିକେ ହାଇ କରିଦିଅ। ଆମର ତୁଫାନ ପାର୍ଟନର ବି ଯାଉଛନ୍। सही बात है, सही बात है। और हमें कुछ रास्ते में कुछ लोग मिल गए थे जो कि हमें अच्छे सलाह दे रहे थे। ଏଛେନ୍ ଆମେ ଯାଉଛୁଁ ଦୋସ୍ତ ମାନେ, ୱାଟରଫଲ୍ ଜଲ୍ଦି ହିଁ ଆସ୍ବା। ଆଉ ଯେନ୍ଟା କି ଇଟା ମାନେ ଦେଖ, ଦେଖିପାର ବଡ଼ ବଡ଼ ପାହାଡ଼ ଅଛି, ଯେନ୍ଟା କି ଭାଙ୍ଗି ଗଲା ଆମେ ଇନ ଆର୍ ରହିମୁ ତାକେ କହ ତ, ବିଲକୁଲ ରହି ନାଇଁ ପାରମୁ, ପୁରା ଚୁକୁଡ଼ି ହେଇଯିମା। ଯେନ୍ତା ବଡ଼ ବଡ଼ ପଥର ମାନେ ଅଛି, ଦେଖିକରି ସାହସ ଉଡ଼ିଗଲାନ, କାଣା କହବ। ଦେଖ, ଏଡ଼େ ବଡ଼ ପଥର, କେନ୍ତା କେନ୍ତା ଜୀବ୍ ଜନ୍ତୁ ମାନେ ଭିତରେ ଥିବେ କହ ତ ଟିକେ। ଦେଖ, ଦେଖ। କେନ୍ତା କରି ଯାଉଛନ୍ କେତେ ମେହନତରେ। ଆମର ଜୟଦେବ ପାର୍ଟନର ବି ଇଟା ପୁରା ଲଗାନ ବଗାନ ଦେଇକି ପୁରା ଯାଉଛନ୍। ଲେକିନ୍ ଇ ଗୁଟେ ଜାଗା ଅଛେ ଯେନ୍ଟା କି ଭଲ୍ ଜାଗା ହେ, ହଗା ମୁତା ଟିକେ ନି କର ହେସି। ଚାଲ, ଚାଲ, ସିଆଡ଼େ ପଥର ଆଡ଼େ ଚାଲ ନା। ପଥର ଆଡ଼େ ଭାଗରେ ଚାଲ। ହଁ, ଚାଲ, ଚାଲ। ଚାଲ ଯିମା। ଇଆଡ଼ୁ ଚାଲ। ଇଆଡ଼ୁ ବଢ଼ିଆ ଅଛି କେଁ ବୋଲଛେ। ଇଆଡ଼ୁ ଭଲ୍ ଅଛି। ଇଆଡ଼ୁ ଭଲ୍ ଅଛି ପାର୍ଟନର। ଆର୍ ଆମେ ଏଛନ୍ ବହୁତ ଜଲ୍ଦି ପହଞ୍ଚିମା। ବହୁତ ତକଲିଫର ସାମ୍ନା କରି କରି ଯିବା ପଡୁଛେ। ଚିକନ୍ ଚିକନ୍ ପଥର ମାନେ ଅଛେ ଦୋସ୍ତ ମାନେ, ମୋବାଇଲ୍ ପଡ଼ିଗଲେ ମୋବାଇଲ୍ ଫାଟି ବି ଯିବା, ଭିଡ଼ିଓ ବନି ପାରେ ଆକ୍ଚୁଆଲି। ଇଟା ପାହାଡ଼ ଚଢ଼ଲା ବି ଲାଗୁଛେ, ଦେଖଲା ବେଲକେ ବହୁତ ସାନ ପାହାଡ଼ ହେ ଇଟା। ଆଉ ଆମେ ପହଞ୍ଚି ଗନୁ ଦେବଦହରା ଏଟ୍ ପଦମପୁର ୱାଟରଫଲ୍। ଦେଖିପାରୁଥିବେ ସିନ୍ କେନ୍ତା ଅଛି। Hello guys, this is my new vlog. Hello guys, this is my new vlog. ଦେଖ ଗାଇସ୍। ଚାଲ। ମଛୁଆରା ଗୁଟେ ମିଲଛେ କି? ଇନ ଗୁଟେ ମାଛ୍ ଧରବା ହରିଆ ଗୁଟେ ଅଛି। କାଁ ହେଲା ହୋ? ଏ ପିଇ ଦିସନ୍। ଉଠାଅ ଆର୍ ନିଅ। ଆମର୍ ଦଦା ଗୁଟେ ଇନ ଦେଖ, କେନ୍ତା ପିଇକରି ଶୋଇ ଦେଇଛନ୍ ପୁରା। ହାଇ କରିଦିଅ ଦୋସ୍ତ। सुबह सुबह भेंचोदो तुम लोग 2 मेगापिक्सल का कैमरा ऑन करके चुत्तड़ फैला के ऐसे वीडियो बना रहे हो। अरे शर्म करो। କେନ୍ତା କରି ଯିମା? କେନ୍ତା କରି ଯିମା ହୋ? ଆମେ ଡେଞ୍ଜର ରାସ୍ତାରେ ଭାଗି ଆସିଥିଲୁ। ଫାଇନାଲି ଆମେ ରାସ୍ତା ପହଞ୍ଚି ଗଲୁ। ଆମେ ଆକ୍ଚୁଆଲି ବହି ଯିବୁ ହେଲା, ଲେକିନ୍ ବହୁତ ଡେଞ୍ଜର ରାସ୍ତାରେ ଚଲୁଛୁ ଆମେ। କିଏ ବି ହେ ରାସ୍ତାରେ ଯିବୁ। First time. Show hello guys, ଆମେ ପହଞ୍ଚି ଗଲୁ ଝରନା ପାଖକେ। ସୋ ଏଛେନ୍ ଆମେ ଯିମା ଗାଧି। କେନ୍ତାରେ ଗାଧସୁଁ ଯେ, ତୁମେ ତ କେବେ ଗାଧି ନି ଥିବ, ସେଥିର୍ଲାଗି ଆମେ କେନ୍ତାରେ ଗାଧସୁଁ ଯେ ଆପଣମାନକେ ଦେଖାମା। ସୋ ଚାଲ। ହଁ। ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ବଜାମି ହେଲା। ଚାଲ। ये बैकग्राउंड म्यूजिक है। ବ୍ୟାକଗ୍ରାଉଣ୍ଡ। କେନ୍ତା ନିରାଲ ପେନ୍ ଦେଖୁଥିବି ଇଟା। ଏନ୍ତା ନିରାଲ ପେନ୍ ତମେ କେବେ ଦେଖିନିଥିବ। ଏ, ଇନ ନେଟୱାର୍କ ପଛେ ଦେଖି ଦଉଛି। ଲାଇଭ୍ ଆଉ ବୋଲଛି। ଲାଇଭ୍ ମିଶି ଗୋଟେ ଭିଡ଼ିଓ ବନାଅ। आज पानी, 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 पानी। आज ब्लू है पानी, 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 और दिन भी सानी, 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 सानी। आ जाओ ऑन the beach यार, फोटो मेरी खींच, किस्मत होगी तेरी अगर तूने ये बात न मानी। ଫାଇନାଲି ଦୋସ୍ତ ମାନେ, ଆମେ ଏଛେନ୍ ଗାଧି କରି ବାହାରିନୁ ନା। ଏଛେନ୍ ଆମେ ଯିମା ଆରୁ ଭାତ ଭୁତା ତୁନ୍ ତୁନ୍ ରାନ୍ଧା ହେଇଛେ ବେଲେ, ଚିକେନ୍ ଫିକେନ୍ ହେଇଛେ, ମଟନ୍ ମଟନ୍ ହେଇଛେ, ଖାଏମା ଆରୁ ସିଧା ରାତିର୍ 12 ବଜେ ଆକ୍ଚୁଆଲି ଘରକେ ପହଞ୍ଚିମା। ଆକ୍ଚୁଆଲି ଆମେ ଯେତେବେଲେ ଗାଧି ଗୁଧା କରି ଆଇଲୁ, ସେତେବେଲେ ଦେଖଲୁ ଯେ ରାନ୍ଧା ରୁନ୍ଧି କିଛି ନି ସରବା ତା, କିଛି ନି ସରବା ତା। ସେତେବେଲେ ଆମେ ଭାବଲୁ ଯେ ଆକ୍ଚୁଆଲି ଆମେ ନି ଥିଲେ କିଛି କାମ ନି ହେ ବୋଲିକରି ଆମେ କିଛି ହାତ ବଟେଇ। ତ ସେଠାରେ ଦେଖିପାରୁଥିବେ ଯେନ୍ତା କି ହେନ ବିରିୟାନୀ ପାକ କରାହଉଛେ। ଆକ୍ଚୁଆଲି ବିରିୟାନୀ ପାକ କରବା ଲାଗି ଦୁଇଟା ସ୍ପେଶାଲିଷ୍ଟ ଆଣିଥିଲୁ, ଯେନ୍ ମାନେ କି ଖାସ୍ କରି ହାଇଦ୍ରାବାଦରୁ ଆସୁଛନ୍। ଆଉ ନମ୍ବର 1 ହେଲେ ଆମର ବିକ୍ରମ ପାନର, ନମ୍ବର 2 ହେଲେ ଆମର ଯେନ୍ କି ବହୁତ ଜାନେ ମାନା କଳାକାର ଲିଙ୍ଗ ବାବୁ। ତ ଚାଲ ଆମେ ଏଛେନ୍ ଦେଖମା ବିରିୟାନୀ କେନ୍ତା ପାକ କରାହଉଛେ, ହାଇଦ୍ରାବାଦର କାଣା କାଣା ସ୍ପେଶାଲ ମସଲା ଲଗାଯାଉଛେ। ତ ଚାଲ ଦେଖମା। ବିରିୟାନୀ ତ ଦେଖବା ଗୋଟେ ଏକ ନମ୍ବର ଦିଶୁଛେ, ପୁରା ଲାଲ ବହିଗଲାନ ହୋ, କାଣା କହବ ଯେ। ଫେର୍ ଦେଖମା, ଖାଇ ଖୁଆ ଦେଖମା କେନ୍ତା ଲାଗୁଛେ। ଦେଖଲା ବେଲେ ତ ସବୁ ଭଲ୍ ଦିଶୁଛେ, ଆକ୍ଚୁଆଲି ଖାଇଲେ ଜନା ପଡ଼୍ସି। ତ ଏଛେନ୍ ଚାଲ ଆମେ ଦେଖମା ଆମର ତୁନ୍ ଶାଗ୍ କଟନିଆ ହରିଆ ଗୁଟେ, ସେମାନକେ ବି ଖାସ୍ କରି ଆମେ ଆକ୍ଚୁଆଲି ବେଙ୍ଗାଲୁରୁରୁ ଆଣିଥିଲୁ, ସ୍ପେଶାଲ କରି ତୁନ୍ ଶାଗ୍ କାଟବା ଲାଗି। ଚାଲନ୍ ଦେଖମା କେନ୍ତା କରି କାଟୁଛନ୍ ଯେ। ଆକ୍ଚୁଆଲି ଇଟା ସାଲାଡ୍ ବନାବା ଲାଗି ଆମେ ତୁନ୍ ଶାଗ୍ କାଟୁଛୁଁ। ସୋ ସାଲାଡ୍ କାଣା କାଣା ମିଶିଛେ ଆମେ କିଛି ନି ଜାନତି, ସେଥିର୍ଲାଗି ନୂଆ ନୂଆ ଯାଇଥିଲୁ ତ। କେନ୍ତା ମୁହଁ ଫୁଲେଇ କରି ବସିଛନ୍ ଯେ। ମୁହଁ ଫୁଲେଇ କରି, ହଁ, କାଟୁ। ଏଟା ବହୁତ କିଛି କାଟି ସାରିଲେନ। ଗାଜର ବି କେ? ଆକ୍ଚୁଆଲି ଖାଇବାଟା ଦେଖେଇ ନି ପାରେ ନା ହୋ। କା'ଯେ ବଲ ତ, କା'ଯେ? ନାଇଁ, ନାଇଁ, ରିଜନ୍ କାଣା କି କହ ତ? କାଣା ହେଇଥିବା କହି ଦେଖ ତ। ଆଁଖ୍ ପଡ଼ି ଯାସି ହୋ, ହେଥିର୍ଲାଗି ଖାଇବାଟା ନାଇଁ ଦେଖାନ। ଚલો ଆମେ ଏଛେନ୍ ଡାଇରେକ୍ଟ ଯିମା ଟ୍ରାଭେଲର ଭିତରକେ। ଆଉ ଏଛେନ୍ ଆମେ ଯାଉଛୁଁ ନା, ବେଶୀ ଖେଲକୁଦ ହେଇଗଲା, ତ ଟାଟା ବାଏ ବାଏ। ଇନରୁ ଆକ୍ଚୁଆଲି ଡ୍ୟାନ୍ସ ଫ୍ୟାନ୍ସ ହେବା, ଏଛେନ୍ ଆମେ ଘରକେ ଯାଉଛୁଁ। ପିକନିକ୍‌ର ଭିଡ଼ିଓ ଏଣ୍ଡ ହେବା। So thank you for watching. fear.